ଅଛନ୍ତି। ଏଇ ରାନ୍ଧୁଛନ୍ ପୁରା ଆମର ଲାଗି ପୁରା। जो बोल दिया सो बोल दिया। ଭାଇ ସଦାବେଲେ ତାମାନେ ଗେଟଅପ୍ ରେ ଥାନ୍ତି। ନାଇଁ ଲାଗଲେ ସୁନ୍ଦର ତ ସୁନ୍ଦର ନା। ହଏ, ଭଲ୍ ନାଇଁ ଲାଗଲେ। ପ୍ରାକୃତିକ ସୌନ୍ଦର୍ଯ୍ୟ ପରି। ମୋର୍ ସାନ୍ କାଣା କରୁଛି? ଯେନ୍ତା କରି ଆମକେ ଅତିଥି ସତ୍କାର କରିଛନ୍, ତାମାନେ ଦାଦା ଆଉ ଦିଦିର କେତେ ପ୍ୟାର ଥିବା ଦେଖ। ନନଭେଜ ନାଇଁ ଛୁଇଁବାର ନା କେତେ? ଲାଜ ଲାଗୁଛି କି ମତେ? ହ୍ୟାଲୋ, ହ୍ୟାଲୋ, ହେଇ ଆସ। ଭାଷା ବି ଜାନଛ? ଭାଷା, ଭାଷା। ତ ଏଇଟା ହେଲା ମୋର ବେଷ୍ଟ ଫ୍ରେଣ୍ଡ ମୋନିକା, ମୋର ଚାଇଲ୍ଡ। ଲିଫ୍ଟ ତମର ସବୁ ଆମର। Hello guys, welcome to our new vlog. ତ ଆଜି ଆମେ ଯାଉଛୁ ମୋର୍ ସାଙ୍ଗ ଗୁଟକର୍ ଘରକେ। ଆମକେ ସେମାନେ ଡାକିଛନ୍ ଖାଇବାର୍ ଲାଗି। ସେଟା ହେଲା ମୋର୍ ଛୁଆ ବେଲର୍ ସାଙ୍ଗ, OAV ର ଟାଇମ୍ ର ସାଙ୍ଗ ଏ। ତାର୍ ନାଁ ହେଲା ମୋନିକା। ତ ଆମେ ତାଙ୍କ ଘରକେ ଆଜି ଯାଉଛୁ ବୁଲି, ସେମାନେ ଆମକେ ଡାକିଛନ୍। ତ ଚାଲନ୍, କାଣା କାଣା କରୁଛୁଁ ଯେ ହେଟା ଆମେ ପୁରା ତମକେ ଡିଟେଲ୍ସ ଦେଖଉଛୁଁ। ସେମାନେ ଭଲସେ ଚିହ୍ନିଛନ୍। ସେମାନେ ବି ପୁରା ଭଲସେ ଚିହ୍ନିଛ ଗାଇସ୍, ସେମାନକେ ଦେଖଲା ପରେ ଜାଣି ପାରବ, ନାଁରୁ ମେ ବି ନାଇଁ ଜାଣି ପାରୁଥିବ। ତ ଚାଲନ୍ ଦେଖାମା, ମୋନିକା ଘରର ପୁରା ଭ୍ୟୁ ବି ଦେଖାମା, ଆଉ ସବୁ ଦେଖାମା। ଚାଲ ଫିର୍, ଚାଲ ଯିମା। ଏବେ ଯିମା ଲିଫ୍ଟରେ। କେତେ ନମ୍ବର ଫ୍ଲୋର? 2, ଗ୍ରାଉଣ୍ଡ। ଆମେ ତାମାନେ 2 ନମ୍ବର ଫ୍ଲୋରରେ ରହୁଛୁଁ ଗାଇସ୍, ଆଉ ଆମେ ଲିଫ୍ଟ ଏଇଟା ଇହାଦେ ଗ୍ରାଉଣ୍ଡ ଫ୍ଲୋର ସେ। ଗ୍ରାଉଣ୍ଡ ଫ୍ଲୋର କେ ଆମେ ଶିଫ୍ଟ କରୁଛୁଁ। ଲିଫ୍ଟ ଚଲେ ଜାନଛ ତ ହୋ? ହୋ, ନି ଜାନା ଆଜ୍ଞା, ଜାନছি, ଆମର କଲେଜ ନେ ଲାଗିଛି ବୋଲେ ନି ଭାବା ନି ଲାଗି। ଲିଫ୍ଟରେ କ୍ୟାମେରା ନାଇଁ ଲାଗବା। ଯେ? କିସ୍ ଦେଲେ ବି। କହି ଦେଇ ମାନେ ଅଛନ୍ତି। ए हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay. ଦେବା। କ୍ୟାମେରା ନି ଲାଗି, ତମେ ମୋର ବୟଫ୍ରେଣ୍ଡ? ତ ଗାଡ଼ି ଆମର ପୁରା ଖରାରେ ପୁରା ସିଝି ଗଲା ନା, ତାମାନେ ଏତେ ଖରା କରୁଛେ ଭୁବନେଶ୍ୱରରେ ଯେ ନି କହ। ଏସି ଚାଲବା ବୋଲେ ମରିଯିବା, ଏସି ଚାଲବାର କଥା। ଏସି ତ ଇହାଦେ ଚାଲବା, ତ ଇହାଦେ ଆମର ଗାଡ଼ି ହେଇଛେ ପାର୍କ। ର, ମୋବାଇଲ ଧର ତମେ, ମୁଇଁ ଏଇଟା କରୁଛେ, ଗାଡ଼ି ନାଇଁ ବ୍ୟାକ୍ କରିବି ତୁମେ। ଏଇଟା ହେଲା ଆମର ହୋଟେଲ, ଏଇଟା ହେଲା ଆମର କ୍ୟାମେରାମ୍ୟାନ। ଚାଲ, ଏଇଠି ଆସିକି ଯିମା। ଚାଲ, ଏଇଠି ଆସିକି ଯିମା, ଗାଇଜ୍। କାଇଁ ଆସୁଛ ବେଲେ କେନ୍ତା ହେବା? ଏମାନେ ଥିଲେ ଯିମା, ଏମାନେ ଜାନସନ୍ କି ନି ଜାନେ। कौन हैं ये लोग? कहां से आते हैं ये? ତ ଆମର ହୋଟେଲ ଅଛେ ପଟିଆରେ, ଆର୍ ଆମେ ପଟିଆରୁ ଏବେ ଯାଉଛୁ ହାଇଟେକ୍ ସ୍କୋୟାର କେ। ତାଙ୍କ ଘର ଅଛେ ହାଇଟେକ୍ ସ୍କୋୟାର ପାଖେ କେନ ଗୋଟେ। ତ ଆମେ ଯାଉଛୁ, ଟ୍ରାଫିକ ତ ବହୁତ ଅଛେ, ଲେଟ୍ ଲାଗବା ଟିକେ, ଟାଇମ୍ ଲାଗବା। ଭୁବନେଶ୍ୱରରେ ପ୍ରାୟ ସଦାବେଲେ ଟ୍ରାଫିକ ଏକା ନ। ଟ୍ରାଫିକ ଲାଗି ହଁ, ଦିମାଗ ଖରାପ। Feel the heat, let it rise in your chest. Bounce to the rhythm, no need for rest. Groove so fierce, gonna light the streets. We own the night, feel the heat. ଆଉ 5 କିଲୋମିଟର ରହଲା ଗାଇସ୍, ଆମେ ଜଲଦି ପହଞ୍ଚି ଯିମୁ ଆମର ଡେଷ୍ଟିନେସନ କେ। କାହା ଘରକେ ନେଇ ଦେବ କାଣା? ମୋର୍ ସାଙ୍ଗ ଘରକେ ନେଇ ଦେମି, ମୋନିକା ଘରକେ। ଏତ୍କି କହିଲେ। ଆସି ଯାଇଛେ ଫିର୍ ମୋନିକା ଘରକେ। ତ ଧର ତ ତୁଇ। ବୁଲୁଥିଲୁ କେଁ? ଏ ଦେଖ ମା, କିନ୍ତୁ ନାଇଁ ଜାନବାର ରେ, ଭୁବନେଶ୍ୱର ଜାନିଛନ୍ କେ? ତାକର ଗୁଆ ଭାବିଛନ୍। ଜାନଲେ ତ, ଗୋଲ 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 ଫିରୁଛନ୍। ଭାଇ। ହିରୋଇନ ଗୁଟକ ସାଙ୍ଗେ। ବସ ନୁ। ହିରୋଇନ ଗୁଟକ ସାଙ୍ଗେ। ବସ, ତମେ ବସ ହୋ, ଗୋଡ଼ ଦୁଖଲା। ପୁରା ମ୍ୟାଚିଂ ମ୍ୟାଚିଂ ସମସ୍ତେ କରିକିରି ଆସିଛ, ବ୍ଲାକ୍ ହ୍ୱାଇଟ୍। ମୁଇଁ ତ ବ୍ଲାକ୍। ତାଙ୍କ ସାଙ୍ଗେ ମ୍ୟାଚିଂ କରିଦେଲି। ଏ ଭାଇ, ଫ୍ୟାନ୍ ନେଇନ ରେ। ଏଇନ ଫ୍ୟାନ୍ ଅଛି ରେ, ନାଇଁ ଲଗାବା। ଖୁଲବା ନା। ଚାଲ। ଯଦି ଅବସ୍ଥା ନାଇଁ ନା, ତାକେ ନାଇଁ ନବ ଟିକେ। ବାଃ। ଯେନ୍ତା ଥିଲେ ବି ତ ନେସୁଁ ନା ଆମେ। Welcome, welcome. ଇ ବୁଆ ଗୋ। ଏନ୍ତା ଘରେ ରହେସ ଫ୍ରେଣ୍ଡ ଗୋ। ସକ୍ସ ଖୁଲି ଦେସି କନସି। Welcome. ଇ ଏନ୍ତାଟା ମାନେ ଲଗେଇଛ କାଏଁ? ଝିଲଝିଲି ମାନେ। ଭାଇ ରାନ୍ଧୁଛନ୍ ପୁରା ଆମର ଲାଗି, ପୁରା ବହୁତ ଭଲସେ। ଚିକେନ କଷା ଚାଲିଛେ। ଜୁସ୍ ଫୁସ୍ ସବୁ ରେଡି ଅଛେ। ଦିଦି ପୁରା ଟାୟାର୍ଡ ହେଇକି ବସିଛେ। ଏଇଟା କିଏ ସେ? ଆଣିକି ରଖିଛୁ ତ କେଁ? ହେ, ମାୟୁ, ହ୍ୟାଲୋ। ହ୍ୟାଲୋ କରିଦିଅ। ଆମେ ତ ଇନେ ଏକ ରହିବାର କଥା ନା। ହଁ, କାହାର ପଇସା ଖର୍ଚ୍ଚା କରି କରି ରହୁଥିନୁ ହେଲା। ଦେଖଲ, ମୋନିକା ଘରେ। ଏଟା ମାନେ ଆମକେ ଦଉଛନ୍ ଏନ୍ତା ହଳଦିଆ ହଳଦିଆଟା ମାନେ, ଦେଖ ଭାଇ। ବହୁତ ସେବା କରୁଛନ୍। ତମେ ହେନ୍ତା ନାଇଁ ସେ, ଆମରଟା हमने एक बार जो कमिटमेंट कर दी तो କାଣା? एक बार तो जो बोल दिया सो बोल दिया। ଭାଇ ସଦାବେଳେ ତାମାନେ ଗେଟଅପ୍‌ରେ ଥାନ୍ତି। ପୁରା ମସ୍ତ ହିରୋ ଲୁକ୍ ସଦାବେଳେ। କେ ହିରୋ ହିରୋଇନ ଦେଖୁଛନ୍ ନା? ନାଇଁ। ଦେଖୁଛୁ, ଡିମ୍ପଲ ଦେଖୁଛୁ କି? ସୌମ୍ୟ କେନ ରହୁଛନ୍? ଘରେ ନି ରହନ୍? ସୌମ୍ୟ କା? ସୌମ୍ୟ ଏଇନ ଭବାନୀପାଟଣା ରହୁଛନ୍। ଘରେ ତମେ ଦୁଇଟା ଏକା, ତାର ମା ବାପା? ନାଇଁ, ହଁ, ଏଇନ ଭବାନୀପାଟଣା ରହୁଛନ୍। ନାଇଁ, ମାନେ, ଉପରେ ଥିସନ୍ ନା, ଉପରେ ଥିସୁଁ ଆମେ। ଡାକଲେ ବି ନି ଆସୁ। समझ रहे हो? समझ रहे हो आप? समझ रहे हो ना? ଡାକଲେ ବି ନି ଆସୁ। ଲାଜ ଲାଗୁଛି। ଉପରେ ଦୁଇଟା। ଖାଉଥିସୁଁ, ବନେଇ ଦେସନ୍ ବିରିୟାନୀ, ଖାଇସି ମୁଇଁ। ଆର୍ କାଁ କରତି? କେନ ହଏ? ଘରେ ଜାଣିଛେ, 2 ଦିନ କି 3 ଦିନ ଖାଲି ମିଶିଛେ। ନା ସେ ତୋର ସାଙ୍ଗ, ନା କିଛି। ତାପରେ ମୁଇଁ କହିଲି, ମୁଇଁ ଏକଲା ପଛରେ ଘରେ। କେତେ ମନକେ ଦେଖୁଛୁ କି ବ୍ଲଗ? କିଛି ନି ବୋଲବାର। ଛୋଟିଆ ଚକୁ ଗୁଟକେ କାଟୁଛନ୍। ହାତ କାଟି ହେସି। ହଁ। ବନାକର କାଟ ହୋ। ଗାଜର ବି ଦେବେ ଆମକେ ଆଜି। ଆର୍ ଏଟା ଦେଖ, ସଜେଇଛନ୍ ବି ପ୍ଲେଟ୍ ଗୁଟକେ। ଆର୍ ଏଟା ରିମା ଦିଦି ଖାସ୍ କାଁ ଚିକେନ, ଦେଶୀ ଚିକେନ ବନେଇଛନ୍। ଦିଦିକେ ଭଲ୍ ନାଇଁ ଲାଗଲା। ଭଲ୍ ନାଇଁ ଲାଗଲେ, ସୁନ୍ଦର ତ ସୁନ୍ଦର ନା। ହଏ, ଭଲ୍ ନାଇଁ ଲାଗଲେ। ପ୍ରାକୃତିକ ସୌନ୍ଦର୍ଯ୍ୟ ପରି। ଦିଦି ଘରେ ଏକୁଆଗାର୍ଡ ବି ଲଗେଇଛନ୍ ଭାଇ। ମୋର୍ ସାଙ୍ଗ କାଣା କରୁଛି, କାଣା କରୁଛି? ତୁଇ ରାନ୍ଧି ଜାନସୁ କି? ଯେ ଆମର ରାନ୍ଧି। ନାଇଁ, ନାଇଁ ଜାନେ। ଖାଲି ଏଇଟା ଛାନୁଛୁ ତ। ବାବା। ସବୁ ଜାଣିଛେ। ଇ ବରି ତୁଇ ବନେଇଛୁ କେଁ କହ? ତୁଇ ବନେଇଛୁ କେଁ? କେନ୍ଟା? ଇ ବରି। ଏଇଟା ମା ବନେଇଛେ। କେନ୍ତା ସେ ମୁଇଁ ଜାଣିଛି, ମୁଇଁ ରାନ୍ଧୁଛେ। ମୁଇଁ ହେଲ୍ପ ବି କରିଛି ଯେ, ବନାବାର। ସତେ। ତୁଇ ତ ଏବେ ହିରୋଇନ ହେବୁ ନା। କାଁ ହେଲା ରାନ୍ଧୁଛୁ? ହିରୋଇନ ଦେନ। ତାପରେ ମୁଇଁ ଏନ୍ତି ବୋଲିବି, ମୋର୍ ସାଙ୍ଗ ଗୁଟେ ହିରୋଇନ ଅଛେ ଭୁବନେଶ୍ୱର ନେ, ସେଟା ମୋର୍ ସାଙ୍ଗ ଏ, ନାଇଁ ରେ। चलो, चलो, पधारो खाने के लिए। ଦୁଇଟା ଭେଜ, ଜିଜୁ ଆଉ ହେଲା। ଏ ସାଲା। ଏତେ ଏତେ ଭାତ କାହାକେ ଦେଇଛୁ? ଯେତେ ଖାଇବୁ ଖା। ନି ଖାଏ, ବଜରା। ନାଇଁ, ନାଇଁ, ଖାଇବା ନା। ବସ, ବସ, ମୋନିକା, ବସ। ଚାଲ। ଟିକେ ଖାଇଦିଅ। ପରେ ଆର୍ ଥରେ ଦୁଇ ତିନି ଥର ଖାଇଦେବ ନାଇଁ। ତ ଗାଇଜ, ଏନ୍ତା କରି ଆମକେ ଅତିଥି ସତ୍କାର କରିଛନ୍। ତାମାନେ କେତେଟା ଆଇଟମ୍ ଦେଖଉଛେଁ ମୁଇଁ ତମକେ। ଗୋଟେ ହେଲା ଏଟା କାକୁଡ଼ିକେ, ତାମାନେ ରେଷ୍ଟୁରାଣ୍ଟ ବି ଏନ୍ତାଟା ନାଇଁ ପାଇଥିବ ତମେ ମାନେ କେବେ। ବସ୍, ବସ୍, ବସ୍। ତାମାନେ ଭାଗିରଥି ଇନ୍ ଯେନ୍ ନାକି ସେ ଦାଲ ତଡ଼କାଟେ ବନେଇଛନ୍, ଆଉ ସ୍ପେଶାଲି ଦାଦା ବନେଇଛନ୍ ତାମାନେ ଚିକେନ କରି, ହାଣ୍ଡି ଚିକେନ ଟାଇପର ବନେଇଛନ୍। ଆଉ ଏଟା ହେଲା କାଏଁ ବଡ଼ି ମୋନିକା, ଏଟା କାଏଁ ବଡ଼ି? ଶାଗୁ ବଡ଼ି। ଶାଗୁ ବଡ଼ି ଏଟା। ଆଉ ଏଟା ମିନୁ। କାକୁଡ଼ି ଖାଇବୁ ତ? ନାଇଁ ଖାଇମା। ଦାଦା ଆଉ ଦିଦିର କେତେ ପ୍ୟାର ଥିବା ଦେଖ। ନାଇଁ କହ? ଏନ୍ତା ପ୍ୟାର ସବୁଦିନ ଲାଗିଥାଉ। ନା, ଖୁଏଇ ଦଉଛେଁ, ତମେ ଖୁଏଇ ଦଉଛ। ଏଟା ଆମର୍ ଘର୍ ନା ଆମେ ଭାବୁଛୁଁ। ମୁଇଁ ତ ଏକାକେ କହିଲି, ସେମାନେ ଆସିକି ହୋଟେଲରେ ବି କାଏଁ ରହିଲେ ବୋଲି। ତା ମ୍ୟାରେଜ ପରେ ଭାଇରାଲ ହେଲୁ। ଏନ୍ତା ମୁଇଁ ବି ମ୍ୟାରେଜ ପରେ ଭାଇରାଲ। ଏ ମାଗୋ। ମକେ ବି ଜାନି ଜାନି ଛାତ୍ରୀ ଦିଅ ହୋ ବୋଲବି। ତୁଇ ଭାଇରାଲ ହେଇ ବୋଲବୁ। ତୁଇ ଏନ୍ତା ବି ନି ଖାଚକିଲେ ଭାଇରାଲ ହେବୁ ନା। ଭଲେ ସେ ଏକଲା କେ ନି ପକାଲି, ନା ତ ହିନସ୍ତା ନି ସେ। ନନ୍ ଭେଜ ନି ଛିବା ନା ତୁଇ? ଖାଇଥିଲ। ଏବେ ନି ଖାଇବା ନା? ଏବେ ଛିଏଁ ବି ନାଇଁ କି ଖାଏ ବି ନାଇଁ। ମଟନ? ନନ୍ ଭେଜ ପୁରା ଛାଡ଼ି ଦେଲି ନା ବୋଲଛେ। ମଟନ। ମଟନ ବି ନି ଖାଉ କେଁ? ଅଣ୍ଡା? ଅଣ୍ଡା ତ ଖାଉଥିବୁ। ନା ତ? କିଛି, କିଛି ନାଇଁ। ଖାଲି ଭେଜ। ସେ ହଁସ ଅଣ୍ଡା ଖାଉଥିବୁ ନା ରେ? ହଁସ ଅଣ୍ଡା। କିଛି ନାଇଁ ଖାଇଲେ। ତୁଇ ବାରି ଗଲୁ ନା କିରେ? ଜୀବନ ଦୁଇ ଛକିରେ। କାଁ ହେଲା ଯେ ନି ଖାଇବାର୍? କାଁ ହେଲା ନି ଖାଇବାର୍? ଲାଜ ଲାଗୁଛି କି ତମକୁ? ନା, ନା, ହେଇ ଆସ। ତମେ କୁହ। ମୁଇଁ ନାଇଁ କହ, ମୁଇଁ କହିବି। ଗାଇସ୍, ଟେଲିଫୋନ ରଖିଛନ୍। ଯେ ଗାଇସ୍, ଘରେ ଟେଲିଫୋନ ବି ରଖିଛନ୍, କାହାକେ ଫୋନ କରସନ୍ ବି କେଜାଣି। ତମର ଫେଭରେଟ ହଉ, ଯେନ୍ ଲଜ୍ କେ ଗଲେ ବି ଖାଲି ସେ ଟେଲିଫୋନ ନେ ଲାଗି ରହିଥିସ। ଆଜ୍ଞା, ଆଜ୍ଞା ମ୍ୟାଡ଼ାମ। ଆଜ୍ଞା ଦିଦି। ହଁ ଦିଦି। ଭଲସେ ଟିକେ ପୁଛ। ଭଲସେ ଗା। ଏ ଗ୍ଲାସ ପିଇ ଦେ। ହେ, ଲାଗିଛି। ପିଇ ଦେ, କାଁ। ଇ ଘରେ ମଇଲା ନି ନା ବୋଲି ଭାବୁଛ କେଁ? ଇ ଘରକେ ଟିକେ ଦେଖିଦିଅ, ଏତ୍କି କପଡ଼ା ଲତା ଗଦେଇ କରି ମଇଲା କରିଛ। ନାଇଁ। ଦେଖି ଗଲେ ନା। ନାଇଁ, ସେଇଟା କିନି କାଲି ଆଉ ପରଦିନଟା ରଖା ହେଇଛେ। ବାଲକୋନିରେ କିଛି ଜାଗା ନି ନ, ହେଥିର୍ ଲାଗି। ବଲି ଆସିଛ। ହେ ଭଗବାନ, ତମେ ଦେଖିଥିଲେ ବି ତ। ନାଇଁ, ନାଇଁ। ଦେଖ, ବାଲକୋନିରେ ଜାଗା ନି ନ, ଫେର୍ ରଖିଦେବି। ହେଥିର୍ ଲାଗି ରଖିଦେଇଛେ, କାଲି ଶୁଖାବି। କୋନଟା କେଁ ତମେ, ଆକାଶ? ଏତ୍କି ଟିକେ ଟିକେ, ଏତ୍କି ଏତ୍କି। ବଟ୍ ଏମିତି ବି ଅଛି କେଁ? କେତେଟା ଘରେ ପୂଜା ଘର ବନାଉଛ? ହେନ ତ ଗୁଟେ ପୂଜା ଘର ବନାଲେ ୟାର, ଇନ ବି ଭରାତେ। ସବୁରେ ଲାଗିଛେ, ଦେଖ। ଏଟା ପୂଜା କଲା ବେଲେ ଲଗା। ମୋର୍ ଛାତି ଆଡ଼େ ଧୁକ୍ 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 ହଉଛେ। ଏକ୍ସକ୍ୟୁଜ ମି ଭାଇ। ୟେସ୍। ଏନ୍ତା ବୋଲେ, ଏକ୍ସକ୍ୟୁଜ ମି ମିସ୍। ଏ ଦେ, ଦେ, କାଲି ଗୁଟେ ଏକ୍ସକ୍ୟୁଜ ମି, ଏକ୍ସକ୍ୟୁଜ ମି ବୋଲ। ଆଉ ତାକେ ବୋଲେ ଏକ୍ସକ୍ୟୁଜ ମି। ଜୁହାର, ଆର୍ 14 ପୁରୁଷ କେ ଜୁହାର। ଆର୍ ମୋର୍ ନେକ୍ସଟ ଲାଇଭ୍ ଟା ବି ଆସିବୁ ନା, ତ ପୁରା ଗୁଠା ମାରି କରି ଛାଡ଼ମି ଶଲା। ଏନ୍ତା ଭାଷା କହି କରି ଛାଡ଼ଲି ଯେ ନି କହନା। ଭାଷା ବି ଜାନଛ? ଭାଷା। ଭାଷା। ମୁହଁ ଦେଖିଲେ ଭାଷା ଭଳିଆ ନାଇଁ ଲାଗବା। ମୁହଁ ତ ଓଡ଼ିଆ ସିରିଏଲ ଭଳିଆ। ଏତ୍କି ବୁଲସି, ସମସ୍ତେ ମୋର୍ ସାଙ୍ଗମାନେ ବି କହେସନ୍, ଭୁବନେଶ୍ୱର ଯାଇକରି ଖୁବ୍ ପିଲାମାନଙ୍କର ସାଙ୍ଗେ। ଏଟା ବେକାର ହେ, ଯାର ମେଣ୍ଟାଲ, ହଁ, ବାସ୍। ମିନି ମାଇଣ୍ଡେଡ ଯିଏ ଥିବା। ଏବେ ଅଛନ୍ ଦେଖୁଛ କି ନି? ସିଙ୍ଗଲ ନା ତ ବଚନ୍। ନାଇଁ, ମତେ ଆଉ ପ୍ୟାର ବ୍ୟାର, ଏବେ ମୋର୍ ମା ମୁଇଁ? ତମେ ଅଲୱେଜ। ऐसे में बड़ा सख्त लौंडा हूँ। लेकिन यार, यहाँ में ତ ଇଟା ହେଲା ମୋର୍ ବେଷ୍ଟ ଫ୍ରେଣ୍ଡ ମୋନିକା, ମୋର୍ ଚାଇଲ୍ଡହୁଡ୍ ଫ୍ରେଣ୍ଡ, ଇମାନେ ହେସନ୍। ମୋର୍ ନାଁ ହଉଛେ ମୋନିକା, ଆଉ ଇ ମୋର୍ ଚାଇଲ୍ଡହୁଡ୍ ଫ୍ରେଣ୍ଡ। ତାର୍ ବିହାଘରକେ ଲାଷ୍ଟ ଯାଇଥିଲି, ଆଉ ଆଜି ଭୁବନେଶ୍ୱର ଆସିଛେ ତ ମୋର୍ ଘରକେ ଆସିଛେ, ଇନଭାଇଟ୍ କରିଛୁ। ଆମେ ତ ଚାଲ। ଫ୍ରେଣ୍ଡ। ତ ଚାଲ, ଘର ଦେଖାବ କାଏଁ? ଚାଲ, ଇମାନଙ୍କର ହୋମ୍ ଟୁର୍। ଆକାଶ, ଆମର ଫୋନ୍ ମାନେ ଆଣିଛୁ ତ? ଚାଲ ଆକାଶ, ଆନି ଯାଅ। ଧରିଛୁ। ଚାଲ, ଆସ, ଆସ। ମୋର୍ ଘର ଦେଖି ପାରୁଥିବେ ଇମାନଙ୍କର। ଇମାନେ ଏଇଠି ଓନର ହେ। କିଏ? କିଏ? ମୁଇଁ ହେ। ଓନର ଆମର ନା ଜଣା। ମୋର୍ ଦିଦି ହେ। ତମର୍ ନୁ କମ୍ ହୋ ଏଟା, ତମର୍ ଶାଶ୍ ଘର୍ ତ କେତେ ବଡ଼ ଅଛେ। ହଁ, ଦେଖିଛ? ପୁରା ଗ୍ରୀନ୍ କଲର୍ ର କଲର୍ ମାରା ହେଇଛେ ରୋଡ ସାଇଡ୍ ରେ। ହେଥିର୍ ଲାଗି ଦେଖିକରି ଭିତରକେ ନି ସମିଲେ, ତମେ କେତେ ମହାନ ତେ ଭାବି ପାରିବ। ମୁଇଁ ହେତେବେଲେ ବିହା ନାଇଁ ହେଇଥାଇ, ମୁଇଁ ଯାଇଥିଲି। ହଁ, ସତେ। ଫେର୍ ବି ତ ଯିବାକୁ ଭାଇ ଆମର ସାଙ୍ଗ ଶାଶୁ ଘର। ଏମାନଙ୍କର ଘର ଦେଖିପାରୁଥିବେ ଆପଣମାନେ, ଲିଫ୍ଟ ବି ଅଛି। ବହୁତ ଧନୀ ଘରେ କି ନାଇଁ? पैसा ही पैसा होगा। ବିଲକୁଲ ଠକୁଛନ୍। ନା, ଆପାର୍ଟମେଣ୍ଟ ରେ ଦିଆ ହେସି ନା। ନାଇଁ, ମାନେ ତମର। ଆମର ଘର ଖାଲି ରୁମ୍ ଗୁଟେ ଅଛେ, ଆଉ କିଛି ନାଇଁ ନ। ଏଇଟା ଖାଲି ଆପାର୍ଟମେଣ୍ଟ ହେ, ମେଡିକାଲ। ଲିଫ୍ଟ ରେ ତମର। ନାଇଁ। ସବୁ ଆମର। ଇ ଖାଲି ମୋର ହେ। ତ ଏଇଟା ହେଲା ମୋନିକାର ଘର। ୱେଲକମ୍। ଏଇଟା ହେଲା ଡ୍ରଇଂ ରୁମ୍। ଏନ ଦେଖିପାରୁଥିବେ, ସୁନ୍ଦର ସୁନ୍ଦର ଫଟୋ ମାନେ ଲଗେଇଛି ତାଙ୍କ ଫ୍ୟାମିଲିର। କିଏ କିଏ କହିଦିଅ। ଏଇଟା ହେଲା ଆଣ୍ଟି, ଏଇଟା ଦିଦି, ଏଇଟା ବଡ଼ ଦିଦି, ଏଇଟା ମୋନିକା, ଏଇଟା ବଡ଼ ଜିଜୁ, ଏଇଟା ମଝିଆ ଜିଜୁ, ଏଇଟା ମୋନିକାର ଭାଇ, ଏଇଟା ଛୁଆ, ସାନ ଛୁଆ, ଏଇଟା ଆଉ ଗୋଟେ ମୋନିକାର ଦିଦିର ଛୁଆ, ଏଇଟା ଅଙ୍କଲ। ବହୁତ ଲମ୍ବା ହେଇଛେ। ଏଇଟା ହେଲା ମୋନିକାର ରୁମ୍। ସୁନ୍ଦର ସୁନ୍ଦର ରୁମ୍। ମୋନିକାର ମେକଅପ୍ ଦେଖାଯାଉଛି। କେତେ ଦୁକାନ ଦେବୁ ରେ ତୁଇ? କେଚଡ଼ା ହେଇକରି ବହୁତ ପଡ଼ିଛେ। ଏଇଟା ବି ଡ୍ରେସ୍, ଫୁଲ୍ ଡ୍ରେସ୍। ସଜେଇ ସଜେଇ କରି। ଆଉ ଏଇଟା ହେଲା ମୋନିକାର ରୁମ୍। ଆଉ ଏଇନ ଏଇ ଗେମ୍ ଖେଲସି, ପବଜି ଖେଲସି। ଆଉ ପୂଜା ରୁମ୍। ତ ଆଇଁଷ ଖାଇଛ, କାହିଁ ଯାଉଛ? ଚାଲ। ଏଇଟା ହଉଛନ୍ତି ଆମର ବଡ଼ ଠାକୁର। ଦେଖନ୍ତୁ। ଏଇଟା ହେଲା ହଲ୍। ଏଇଟା ହେଲା ଦିଦିର ରୁମ୍। ଯେନ୍ଟାକି ସୁନ୍ଦର ସୁନ୍ଦର ଗଦି କରିଛେ। ଆସିଲେ ବି ଶୋଇପାରବ, ସବକେ ୱେଲକମ୍। ତୁଇ ବି ଆଗା। ଏଇନା ଆମେ ଆରାମ ସେ ଶୋଇବା। ଆଉ ଏଇଟା ହେଲା ବାଲକୋନି। ବାଲକୋନି। ଏଇଟା ହେଲା ଦିଦି ଜିଜୁର ସୁନ୍ଦରିଆ ଫଟୋ। କିଏ ଦେଇଛେ ରେ ଗିଫ୍ଟ? ନାଇଁ। ଉଡ଼ାନର ହେଇଛି। ଏଇଟା ହେଲା, ଏଇଟା ପବ୍‌ରୁ ଚୁରେଇ ଆଣିଛୁ। ନାଇଁ ଚୁରେଇ ଆଣିଛୁ। ତାର ବାଲକୋନି ମସ୍ତ ଭିଉ ଆସୁଛି, ଦେଖିପାରୁଥିବ। ଆଉ କଣ? କିଚେନ୍। ଏଇଟା ହେଲା କିଚେନ୍। ସୁନ୍ଦର କରି ସଫା କରିଛନ୍। କେଚଡ଼ା କି ଉଲିଛନ୍। ତାହେଲେ ତ ସଫା କରିଦେବି ତ। ଏଇଟା ହେଲା ବାଥରୁମ୍। ଦିଦି ତାମାନେ ୟୁଜ୍ କରସନ୍, ଦେଖିପାରବ, ତାମାନେ ବି ଘିନି ପାରବ। ଦିଦିର ଏନ୍ତା ସୁନ୍ଦର ଦିଶବାର ଅଛି ବୋଲି। ଏନ୍ତା ଏନ୍ତାଟା ଦଉଛନ୍ ଗାଇସ୍, ତମେ ବି ଆସବ। ଆର୍ ଥରେ କହ, ଆର୍ ଥରେ କହ। ହ୍ୟାଲୋ। ତ ଏନ୍ତା ଆମେ ପାର୍କରେ ବୁଲାବୁଲି କଲୁଁ, ମସ୍ତ ଏନ୍ଜୟ କଲୁଁ, ରିଲ୍ସ ବନାଲୁଁ। ତାପରେ ସନ୍ଧ୍ୟା ହେଇଯାଇଥିଲା ନା, ବେଲେ ଘରକେ ଗଲୁଁ ଆଉ ଖାନା ପିନା କଲୁଁ। ଆମର୍ ବସ୍ ଥିଲା ରାତିରେ, ତ ଫୋନ୍ରେ ଚାର୍ଜ ବି ନାଇଁ ଥାଇ ନା, ବେଲେ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ ନାଇଁ କରିପାରି। ତ ଏନ୍ତା ହିଁ ଆମର୍ ଭିଡ଼ିଓକେ ଦେଖୁଥ, ପ୍ୟାର ଦଉଥ। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ବାଏ, ନେକ୍ସଟ ଭିଡ଼ିଓରେ ଭେଟମା। ଚଲୋ, ବାଏ।